କର୍ମଣ୍ୟେବାଧିକାରସ୍ତା ମା ଫଲେଷୁ କଦାଚନ। ଯେ ଯେନ୍ତା କର୍ମ ଆଚରଣ କର୍ମା, ହେନ୍ତା ଫଲ୍ ପାଇବାର୍ କେ ରେଡି ରହେବାର୍ କଥା। ଢେଲଟେ ମାରଲେ ପଥରଟେ ତାର୍ ଲାଗି ବଲସନ୍। ଆଜ୍ଞା, ଆଉର୍ ଗୁଟେ କଥା ଅଛେ, ନିଜେ ଯେନ୍ ଖାଲ୍ ମନୁଷ୍ କୁଡ଼ବା, ସେ ଖାଲେ ପଡ଼ବା। ଯେନ୍ ଖାଲ୍ କୁଡ଼ିଛ 10 ମାଇଲ ବିକାଶ ପରିଷଦ, ହେ ଖାଲେ ସୁନିଶ୍ଚିତ ହିସାବେ ପଡ଼ବେ। ଜୁହାର ଦର୍ଶକ ବନ୍ଧୁ, ଆପଣମାନଙ୍କର ସାମନାରେ ଗୁଟେ ମହା ଖୁଲାସା କରବାର୍ କେ ଯାଉଛେଁ। 10 ମାଇଲ ବିକାଶ ପରିଷଦର ଅତ୍ୟାଚାର ସୁବ୍ରତ ସିଂର ଇଙ୍ଗିତରେ ପ୍ରରୋଚିତ ହେଇକରି ବିଜୁ ଜନତା ଦଲ ଇହାଦେ ବି ରସି ଜଲିଗଲାନ, ତାର ବଫୁ ଦେଖଉଛେ ତେଲ୍, ହାରବାର ସ୍ୱାଦଟା ସେମାନେ ହେର୍ କେ ତାକର ସ୍ୱୀକାର କରି ନୁହେଁ ପାରନ୍। ଇହାଦେ ବି କିଛି କୁଚକ୍ରୀ ଗୋଷ୍ଠୀ ଆମେ ସରକାରରେ ଅଛୁଁ ବୋଲିକରି ଭାବୁଛନ୍। ଯେ ସତେ ଥିସି, ଯେ ଧର୍ମେ ଥିସି, ତାର ସାଙ୍ଗେ ଭଗବାନ ରହେସନ୍। ଆଗରୁ ଆପଣମାନେ ପୁରାଣ ବିଧି ଦେ, ପାଣ୍ଡବ ପାଞ୍ଚଟା ଥିଲେ ବି ତାକର ସାଙ୍ଗେ କୃଷ୍ଣ ଥିଲେ, ଆର୍ ସୁନିଶ୍ଚିତ ହିସାବେ ଜିତଲେ। ସତ୍ କେ ଜିତବାର୍ କେ କିଛି ଲେଟ୍ ହେଇପାରେ, କିନ୍ତୁ ସତ୍‌ଟା ସବୁବେଲେ ମଲି ଫୁଲ ବାଗିର ଫୁଟବା। ଦର୍ଶକ ବନ୍ଧୁ, ବିଗତ ଇତିହାସରେ କାଲକା ଆପଣମାନେ ବିଗତ ଅଧ୍ୟାୟରେ ଆପଣମାନଙ୍କୁ ଜଣାଇଥିଲି ମୁଇଁ ଯେ ମା ତାରିଣୀ ପୀଠ 10 ମାଇଲ ଛକ ବିଶିପାଲିରେ ଗୁଟେ ମିଟିଂଟେ କରବେ ଇମାନେ ବୋଲି ବିଶ୍ୱସ୍ତ ସୂତ୍ରରୁ ଖବର ପାଇଛେଁ ବୋଲି ଯେନ୍ ମୁଇଁ କହିଥିଲି, ତାହା ସତ୍ୟତାରେ ପ୍ରତିପାଦିତ ହେଲା। ଇମାନେ କାଣା କଲେ? ରବି ପ୍ରଧାନ, ଏକ୍ସ ସରପଞ୍ଚ ସରକଣ୍ଡା ଗାଁର, ତାକର ସଭାପତିତ୍ୱରେ ଚାଲଲା, ଯେ କି 10 ମାଇଲ ବିକାଶ ପରିଷଦର ସଭାପତି ଦାୟିତ୍ୱରେ ବି ଅଛନ୍ ତେଲ୍। ତାକର କିଛି ସହଯୋଗୀ, ବିଜୁ ଜନତା ଦଲର କିଛି କର୍ମୀ ଆଉ ବିଶିପାଲି ହରିଜନ ପଡ଼ାର କାଁ ଭାଁ ଗୁଟେ ଯୁଡ଼େ ଲୁକକୁ ସିରଗିଡ଼ାର ଗୁଟେ ବ୍ୟକ୍ତିର ହାତେ ଫାଇନାନ୍ସର ଦାୟିତ୍ୱ ଦିଆଗଲା, ମଦ ପାଏନ୍ ଶିକାରର ଗୁଟେ ଆସରଣ ଜମେଇ କରି। ଆର୍ ସେନୁ ଗୁଟେ ବିଚାର କରାଗଲା। ଆର୍ ଖୁସିର କଥା, ଆଜକା ମୁଇଁ ଆପଣମାନକୁ ଇଟା ବି ଥୁଛେଁ ଯେ ସୁବ୍ରତ ସିଂ ଯେନ୍ ବିଜେପି ତୁ ମିଶିଛୁ ବୋଲିକରି 10 ମାଇଲରେ ମୋର୍ ଯେନ୍ ସରକାରୀ ଜାଗାରେ କମ୍ପ୍ଲେକ୍ସ ମାନେ ତିଆର କରିଥିଲି, ସେଟା ଯେନ୍ ଲୁଟି କରି ତାଲା ମାରିଥିଲେ, ଆଜ୍ 4 ବରଷ ହେଲା ଯେନ୍ ଭଡ଼ା ଅସୁଲ କରୁଥିଲା 10 ମାଇଲ ବିକାଶ ପରିଷଦ, କାଏଲ ତାର ହାର ସ୍ୱୀକାର କରିଛେ। ଆର୍ ବିଶିପାଲିର ଲୁକକୁ ସ୍କୁଲ କେ ପଇସା ଯିବା ବୋଲିକରି କାଏଲ ମିଟିଂ କରିକରି ମାନେ ମୋର୍ ବିରୋଧରେ ମିଟିଂ କରିଛନ୍। ମତେ ଡକା ବି ନାଇଁ ହେଇ ସେ ଜାଗାକେ। ମୁଇଁ କିନ୍ତୁ ଭିଡିଓରେ ଇଟା ବି କହିଥିଲି ଯେ ମିଟିଂ କେ ଡକାଲେ ମୁଇଁ ନାଇଁ ଯାଏ ବୋଲିକରି, ଇଟା ବି ସତ୍ ଏ। କାଁ କରି ବୋଇଲେ ନ୍ୟାୟ ନାଇନ ଯେନ୍ ଜାଗାକେ, ସେନୁ ଯାଇକରି ଲାଭ କିଛି ନାଇନ। ଆଜ୍ଞା, ଇ ଜିନିଷ ବି ଆପଣମାନେ ଦେଖୁନ୍ ଯେ ଭିଡିଓ କେ ଇମାନେ ଏତେ ପରିମାଣରେ ମୋର୍ ଯଦି ସତ୍ୟତାକେ ନଉଛନ୍, ତାହେଲେ ଆଜ୍ ବି ଗୁଟେ ମହା ଖୁଲାସାଟେ କରମି। ଆର୍ 10 ମାଇଲ ବିକାଶ ପରିଷଦ ସୁବ୍ରତ ସିଂର ଆଜ୍ ଗୁଟେ ବଡ଼ ହାରଟେ ହେଇଛେ, ଯେନ୍ଟା କି ମୋର୍ ଗାଁ ମା କେ ପଇସା ଆସୁ, ମୋର୍ ଗାଁର ସ୍କୁଲ କେ ପଇସା ଆସୁ, ମୋର୍ ଗାଁ ମାର ଛୁଆ ପୁତା ଉପକୃତ ହଉନ୍ ବୋଲିକରି ସେଟା ଦେଇଛନ୍। ମାନେ ଆମେ ଅନ୍ୟାୟରେ ଥିଲୁ ଆର୍ ବଟି ଅସୁଲ କରୁଥିଲୁ, ଇଟା ସିଧାସଳଖ ସୂଚେଇଛନ୍ ରବି ବାବୁ ଆର୍ ତାକର ସହଯୋଗୀ ଲୋକ୍। ମୁଇଁ ଇଥିର୍ ଲାଗି ଆଜ୍ ଇ ଅଧ୍ୟାୟରେ ରବି ବାବୁ ବୋଲିକରି କହୁଛେଁ ଯେ ସେ ସେନୁ ଆମର୍ ଗାଁର ଗୁଟେ ଯୁଡ଼େ କାଁ ଭାଁ ବିଜୁ ଜନତା ଦଲର ଲୁକକୁ ମଦ ପାଏନ୍ ଶିକାରର ଗୁଟେ ଆସରଣ ଜମେଇ କରି ଯେନ୍ ମିଟିଂଟା ରଖିଥିଲେ, ଇଟା ମହେଶପଣାର କମ୍ପ୍ଲେକ୍ସ ନୁହେଁ, ସେ ନାଇଁ ବନେଇ, ଅତଏବ ସେଟା ବିଶିପାଲି କେ ଦାନ ଦିଆଗଲା ବୋଲିକରି ସେ କହେଲେ। ମୋର୍ ବନାଲା ଘରେ ଦାନ ଆନବାର୍ କେ ତମେ ମାନେ କିଏ? ପହଲା ନମ୍ବର ପ୍ରଶ୍ନ ମୋର୍ ରହେବା। ଆର୍ ଆପଣମାନଙ୍କର ସାମନାରେ ଇ ତଥ୍ୟ ବି ମୁଇଁ ଦେବାର୍ କେ ଯାଉଛେଁ ଯେ ଦେଖୁନ୍ ଆଜ୍ଞା, ଇମାନେ ଯେନ୍ ପ୍ରକାରର ବଦନାମଟେ ଦେଇଛନ୍ ଯେ ଆପଣମାନଙ୍କର ସାମନାରେ ମୁଇଁ ଥୁଇ ନଉଛେଁ, ଯେନ୍ ଢାବା ବାଲା ଫ୍ୟାମିଲି ଢାବା ବିଶ୍ୱଜିତ ନାୟକ, ଇଟା ମୋର୍ ସାଙ୍ଗେ ଏଗ୍ରିମେଣ୍ଟ କରିଛେ ଆଜ୍ଞା। ଦେଖୁନ୍, ଇଟା ତାର୍ ଏଗ୍ରିମେଣ୍ଟ ଏ। ଆର୍ ଇହାଦେ ଦେଖୁନ୍, ତାର୍ ଦସ୍ତଖତ ଅଛେ, ଆର୍ ଏଗ୍ରିମେଣ୍ଟ କରା ହେଇଛେ। ଇହାଦେ ଦେଖୁନ୍, ବିଶ୍ୱଜିତ ନାୟକର ଦସ୍ତଖତ, ଆର୍ ଇଟା ମୋର୍ ଦସ୍ତଖତ ଅଛେ। ନିଜର ପଇସାରେ 50,000 ଟଙ୍କା ସିକ୍ୟୁରିଟି ରହେବା, ଆର୍ ହୋଟେଲ ବନାମି, ଯେନ୍ଟା କି ଭଡ଼ା ପଇସା ତ କଟବା ବୋଲି କୁହା ହେଇଥିଲା। ଆର୍ ମୁଇଁ ନିଜେ କେବିନ ଚାରଟା ବନେଇଥିଲି, ଯେନ୍ଟା କି 2-2,000 ଟଙ୍କା ଭଡ଼ାର ସେଟା ପଟା ହେଇଥିଲା ତାର୍ନୁ। ଆଜ୍ 4 ବରଷ ହେଲାନ ମତେ ନୁହେଁ ହେ, ଯେନ୍ଥିର୍ ପରିମାଣ କି 1.5 ଲକ୍ଷ ଟଙ୍କା ହେବା, ସେଟା ବି ଢାବା ବାଲା ମୋରଟା ଲାଗିଛେ ତେଲ୍। ତାପରେ ଯଦି ବନେଇଛେ, ସେଟା ଭଡ଼ା ପଇସା ତୁ କାଟି କରି ବି ସେଥିର୍ ପଇସା ସୁଝି ସାରିଲାନ। ସମ୍ପୂର୍ଣ୍ଣ ଭାବରେ ସେଟା ବି ମୋରଟେ। ଇଟା ଆପଣଙ୍କୁ ମୁଇଁ ପ୍ରମାଣ ଦେଖାଲି। ତାରପରେ ମହା ଖୁଲାସା ଇଟା କରିଛେ ଆଜ୍ଞା। ଗୁଟେ ଇମାନେ କହୁଛନ୍ ପଥଲ୍ଲାର ପିଲା ଗୁଟେ ଆସିକରି ବନେଇଛେ ବୋଲି। ଦେଖୁନ୍ କେନ୍ ପଥଲ୍ଲା ପିଲାର ନାଁ ଅଛେ, ପୁରା ସାମ୍ନାରେ ମୁଇଁ ଦେଇ ନଉଛେଁ ଆଜ୍ଞା, ଦେଖୁନ୍। ଇଥିରେ ପ୍ରଥମ ପାର୍ଟି ଅଛନ୍ ଦିଲୀପ ପାତ୍ର ଆର୍ ରାମ ତାଣ୍ଡି, ଆର୍ ମୋର୍ ନାଁ ଲିଖା ହେଇଛେ, ଦେଖୁନ୍। କୌଣସି ପ୍ରକାରର ପଇସା ପତର ମୁଇଁ ତାକର୍ ନୁ ନେନ୍ ନାଇଁ। ଆମର୍ ଗାଁର ଲୋକ୍ କେତେଟା ଯେନ୍ତା ସରକାରୀ ଜମି ବିକ୍ରି କରିଛନ୍, ମୁଇଁ ସରକାରୀ ଜମି ମା ମାଏଟ୍ କେ ନାଇଁ ବିକି, ଲୋକ୍ ଉପକୃତ ହେବେ, ସେନୁ ଦୁକାନ ବଜାର କରାଯିବା ବୋଲିକରି ଇଟା ଏଗ୍ରିମେଣ୍ଟ ହେଇଛେ। ଆର୍ ତାର୍ ପଛକେ ବି ଆପଣଙ୍କୁ ମୁଇଁ ସତ୍ୟତା ଦେଖଉଛେଁ ଆଜ୍ଞା, ଦେଖୁନ୍ କେନ୍ ଡେଟ୍‌ରେ କଟା ହେଇଛେ ଆର୍ କାଣା। ଦେଖୁନ୍, ସେଟା କିଏ ବନେଇଛେ, ଆପଣ ଇ ଜାଗାରେ ପ୍ରମାଣ ନିଶ୍ଚିତ ହିସାବେ ପାଇବେ। ତାର୍ ବାହାରେ ଦେଖୁନ୍, ଯେନ୍ଟା କି ମହା ଖୁଲାସା ମୁଇଁ କରମି ବୋଲିକରି ଆପଣମାନଙ୍କୁ କହୁଛେଁ ଆଜ୍ଞା। ଇଟା ଜଣେ ସେ ମାର୍କେଟ କମ୍ପ୍ଲେକ୍ସରେ ସରକଣ୍ଡା ଗାଁର ଗୁଟେ ଭାଇଟେ ଥିଲେ, ମେହେର ଟାଇଟିଲ ତାକର। ଆର୍ ସେଥୁଁ ଯେନ୍ ରବି ପ୍ରଧାନ କହୁଛନ୍, ଇଟା ମହେଶ ପଡ଼ା ନେ ବନେଇ, ଦୁସରା ଲୋକ୍ ବନେଇଛନ୍ ବୋଲିକରି ଆପଣମାନଙ୍କର ସାମ୍ନାରେ ଜୁମ୍ କରବେ, କ୍ୟାମେରା ପର୍ସନ କେ କହୁଛେଁ, ଦେଖୁନ୍, ଲିଖା ବି ଆପଣମାନେ ପଢ଼ିନଉନ୍। ତାର୍ ବାହାରେ ୟା ଦେଖୁନ୍ ସିଧାସଳଖ ଆଜ୍ଞା, ଇଟା ସାକ୍ଷରେ ରବି ପ୍ରଧାନର ଦସ୍ତଖତ ଅଛେ। ଦେଖୁନ୍ ଆଜ୍ଞା, ରବି ପ୍ରଧାନ ନିଜେ ଦସ୍ତଖତ ଦେଇଛନ୍ ଏଗ୍ରିମେଣ୍ଟରେ, ନିଜେ ଦସ୍ତଖତ ଦେଇଛନ୍ ଆଜ୍ଞା ଏଗ୍ରିମେଣ୍ଟରେ। ଦେଖୁନ୍, ରବି ପ୍ରଧାନର ଦସ୍ତଖତ ଆପଣମାନଙ୍କୁ ମୁଇଁ ଆଙ୍ଗ୍ଠି ଚିହ୍ନା ଦେଖେଇ ନଉଛେଁ। ଆର୍ କେନ୍ ମୁହେଁ ସେ ରବି ପ୍ରଧାନ ଆଜ୍ କହୁଛନ୍, ଆର୍ ବିଶିପାଲିର କେତେଟା ଲୋକ୍ କହୁଛନ୍ ମହେଶ ପଡ଼ା ନାଇଁ ବନେଇ ବୋଲିକରି। ନିଜେ ରବି ପ୍ରଧାନ ସାକ୍ଷିଆନ, ଯିଏ କି ସଭାପତିତ୍ୱ କରୁଥିଲେ ଆର୍ ସଭାପତି ହେଇଛନ୍ 10 ମାଇଲ ବିକାଶ ପରିଷଦର। ଆର୍ ଇ ଏଗ୍ରିମେଣ୍ଟ ଗୁଦାମ ବନାଲା ଆଗୁ ସେ ଆଜ୍ଞା, ମୁଇଁ ଗୁଦାମ ବନେଇଛେଁ ବୋଲିକରି ଯିଏ କହୁଛେ, ସେ ବି ଭଡ଼ା ପଇସା ମତେ ଦଉଛେ କି ନି, ତାହାକେ ଡାକିକରି ପଚରୁନ୍, ଭଡ଼ା ପଇସା ଦଉଥିଲା। ସୁବ୍ରତ ସିଂ ଯେତେବେଲକେ ଆବିରଲେ, ସେ ବି ଆଗଧାଡ଼ିର ନେତା ବିଜୁ ଜନତା ଦଲର, ସେ ବି କୋର କପଟ କରିଛେ, ଯେ କି କାଲ ଫାଇନାନ୍ସ କରୁଥିଲା, ସିରଗିଡ଼ାର ପିଲାଟେ ମଦ ଆର୍ ଶିକାରର ଫାଇନାନ୍ସ କରୁଥିଲା। ଦେଖୁନ୍, ଇଟା କାହାର ନାଁରେ କଟେଇକରି ନିଜେ ଆଇନଛେ, ଦେଖୁନ୍। ଦେଖୁନ୍, ଏଗ୍ରିମେଣ୍ଟ କାହାର ନାଁରେ ଅଛେ, ସେ ନିଜେ କଟେଇ କରି ଆଇନଛେ। ଆର୍ ତାର୍ ଆଗରୁ ମତେ 9 ମାସର ଭଡ଼ା ବି ଦେଇ ସାରିଛେ। ସେ ଭଡ଼ା ଦେବାରଟା ବି ସଦା କିନି, ନିଜେ ଯଦି ବନେଇଛେ ଭଡ଼ା କାଁ ହେଲା ଯେ ଦଉଥିଲା? ଆର୍ ଇ ଏଗ୍ରିମେଣ୍ଟ କାହାର ନାଁରେ କଟିଛେ? ଆର୍ ମୋର୍ ଯଦି ଘର୍ ନୁହେଁ ସେ, ମୁଇଁ ଯଦି ନାଇଁ ବନେଇ, ଇଟା ରବି ବାବୁ କେନ୍ତା ଦସ୍ତଖତ ଦେଇଛନ୍ ଆଜ୍ଞା? ଦେଖୁନ୍, ଇଟା ରବି ପ୍ରଧାନର ଦସ୍ତଖତ ଏ। ଦେଖୁନ୍, ପାଞ୍ଚ ଲୋକର ସାକ୍ଷ୍ୟ ସାମ୍ନାରେ ଦସ୍ତଖତ କରିଛନ୍। ଇ ସବୁ ଜିନିଷ ଥୁ ଆପଣମାନଙ୍କର ସାମ୍ନାରେ ଗୁଟେ ପ୍ରମାଣ ରହୁଛେ ଇଟା ଯେ ଇମାନେ ଯେନ୍ ପ୍ରକାରର ବଦନାମଟେ ଦେଇଛନ୍, ମୁଇଁ ମା ମାଟିର ବିକ୍ରି ନାଇଁ କରି। ମୋର୍ ଘରେ ବି ବାଲୁତ୍ ଛୁଆ ଯୁଡ଼େ ଅଛନ୍, ମୋର୍ ଦେହେ ବି ରକତ ଅଛେ, ମୋର୍ ବି ପରିବାର ଅଛନ୍। ଇମାନେ ଯେନ୍ ପ୍ରକାରର ହନ୍ତସନ୍ତ କରୁଛନ୍, ମୋର୍ ଗାଁକେ ମୁଇଁ ଇହାଦେ ବି ମା ବୋଲସି, ଆର୍ ମୋର୍ ଗାଁକେ ମୁଇଁ କେତନି କେତେ ଭଲ୍ ପାଏସି, ଆର୍ ମୋର୍ ଶେଷ ରକ୍ତ ବିନ୍ଦୁ ଥିବାର୍ ଯାକ୍ ମୁଇଁ କେତେବେଲେ ବି ମୋର୍ ବନାଲା ଘର୍ ଦ୍ୱାରକେ ଯେନ୍ ଲୁଟିଛନ୍, ଅନ୍ୟାୟ କରିଛନ୍, ଅତ୍ୟାଚାର କରିଛନ୍ ମୋର୍ ଉପରେ, ଆର୍ ଇହାଦେ ବି ମଦ କୁକରାର ଆସର ଜମେଇକରି ବିଜୁ ଜନତା ଦଲର ଆଗଧାଡ଼ିର ନେତାମାନେ ଇହାଦେ ଯେନ୍ମାନେ ଅଛନ୍, ସେମାନେ ଯେନ୍ ଆଗକେ ଠିଆ ହେଇକରି ସ୍ପେସିଫିକ ଗୁଟେ ବ୍ୟକ୍ତିର ଉପରେ ଯେନ୍ କରୁଛନ୍। ବିଶିପାଲି ଗାଁର ଯେନ୍ ଭାଇମାନେ ବି ଥିଲେ, ମତେ ଦେଖୁଛନ୍, ଆପଣମାନେ ନିଶ୍ଚିତ ଦେଖୁଛନ୍। ଆର୍ ମୁଇଁ ହାତ ଯୁଡ଼ିକରି କହୁଛେଁ, ଓଡ଼ିଶାର ପ୍ରତ୍ୟେକ ଆବାଳ ବୃଦ୍ଧ ବନିତା 4.5 କୋଟି ଲୋକ ଆପଣମାନଙ୍କୁ ଦେଖୁଛନ୍ ଯେ ଯଦି ସରକାରୀ ଜାଗାରେ ଘର ବନାବାରଟା ଅପରାଧ ଏ, ତହସିଲଦାର ନୋଟିସ ଦଉନ୍, ବୁଲଡୋଜର ମରନ୍। ଆର୍ ଯେତ୍କି ଲୋକ ବି ସରକାରୀ ଜାଗାରେ ବ୍ୟବସାୟିକ ପ୍ରତିଷ୍ଠାନ ଖୁଲିଛନ୍, କୋଟି କୋଟି ଟଙ୍କାର ବିଜନେସ ବେପାର କରୁଛନ୍, ସେ ତାକର୍ନୁ ବି ବିଶିପାଲିକେ ଭଡ଼ା ପଇସା ଆସୁ। ଇ 4 ବରଷ ତକ୍ ବିଶିପାଲିକେ କେନ୍ତା ହିସାବେ ରଖିଥିଲେ ଇମାନେ? 10 ମାଇଲ ବିକାଶ ପରିଷଦ ସୁବ୍ରତ ସିଂର ଇଙ୍ଗିତରେ ପରିଚାଳିତ ହେଇକରି ସେ 4 ବର୍ଷର ଭଡ଼ା ପଇସା କେନ୍ ପ୍ରକାରର ବିକାଶଟେ କରିଛନ୍, ସେଟା ବି ବିଶିପାଲିକେ ହିସାବ ଦଉନ୍। ସରକାରୀ ଗ୍ରାମ୍ୟ ଜଙ୍ଗଲ ଜମି ଉପରେ ସେନୁ କୁଟୁମ ପରିବାର ଧରିକରି ମୁଇଁ ମୋର୍ ଛୁଆ ପୁତାକର ଜନ୍ମ ଘର ଘାଟ କରିଥିଲି, ବୋରିଂଟେ ବି ମୁଇଁ ସେନୁ କୁଡ଼ିଥିଲି 30 ବର୍ଷର ତଲୁ ଆଜ୍ଞା। ସେନୁ ଗୁଟେ ମଦ ଭାଟିକେ ବି 10 ମାଇଲ ବିକାଶ ପରିଷଦ ଘର ବନେଇକରି ବିକବୁ ଯା ବୋଲିକରି ତାହାକୁ ପରମିଶନ ଦିଆ ହେଇଛେ। ଆଜକେ 30 ବର୍ଷ ହେଲାନ ମଦ ବିକୁଛେ ବିଶିପାଲିର ସୀମାରେ, ଆର୍ ଘର ବନାବାରଟା ବି 2 ବର୍ଷ ହେଇଗଲାନ, ଯେନ୍ଥିର୍ କି ଭଡ଼ା ପଇସା ଇନକେ ଗାଁକେ ନାଇଁ ଆସୁଥେଁ। ହେତ୍କି ଦିନ ତକ୍ ବିଶିପାଲି ଗାଁର ଯେନ୍ ମାନେ ଗୁଡ଼ା ଦୁଆ ଆଗକେ ଯାଇକରି କାଲ ତୋଡ଼ କରୁଥିଲେ, କେନୁ ଶୁଇଥିଲ ମୋର୍ ଭାଇମାନେ? ଉପରେ ଧର୍ମ ଅଛେ, ମନୁଷକେ ନାଇଁ ହେଲେ ଧରମକେ ଡରୁନ୍। ଆଜ୍ ମାଟିର୍ ଉପରେ ଅଛୁ ତ କାଲ୍ ମାଏଟ୍ ତଲେ ଥିମା। ସମ୍ବଲପୁରୀ ଥୁ ଗୁଟେ କଥା ଅଛେ ଆଜ୍ଞା, ତଲର୍ ବଡ୍ଡା ଖସରୁଛେ, ଉପର ବଡ୍ଡା ହସୁଛେ, ର ର ରେ ଉପର ବଡ୍ଡା, ତୋର୍ ଦିନ କାଲ୍ ବି ଆସୁଛେ। ସମକିରର୍ ସମୟ ଆଏବା। କାଏଲ୍ ଯେନ୍ ପରିବାର ମାନକର୍ ସାଙ୍ଗେ ମୁଇଁ ଏକଲା ରହିକରି, ହେ ପଡ଼ାର ଯେନ୍ ପରିବାର ମାନକର୍ ସାଙ୍ଗେ ମୁଇଁ ରହିକରି ବିହା, ବରପନ, ମଲା, ହଜଲା, ଥାନା, ପୁଲିସ, କୋର୍ଟ କଚେରୀ ତୁଁ ଭାଇ ଗୁଟକର କର୍ତ୍ତବ୍ୟ କରିଛେଁ। ବିହାଘର ନେ ଯିବାର ଲାଗି ମୋର ଉପରେ ବ୍ୟକ୍ତିଗତ ରାଗ ରଖିଛନ୍ କାଁ ଭାଁ ଜଣେ ଦୁଇ ଜଣ, ବାକିଟା ଗାଁ ମୋର ମା ଆଜ୍ଞା। ଆର୍ ନିଶ୍ଚିତ ହିସାବେ 10 ମାଇଲ ନୁ ଆଗ ଚାବି ଥିଲା। ଇହାଦେ ସତ୍ କହେଲେ ଛାତି ଫାଟେ, ଚେନାଲର ବଡ଼ା ଜିତ୍‌ଟେ ହେଇଛେ ଯେ ସୁବ୍ରତ ସିଂକେ ଶେଷକେ ଚାବି ଛାଡ଼ବାର କେ ପଡ଼ିଛେ, ଆର୍ ମୋର୍ ଗାଁ ମାଁ କେ ହ୍ୟାଣ୍ଡ ଓଭର କରବାର କେ ପଡ଼ିଛେ। ଆପଣଙ୍କର ଅତ୍ୟାଚାର ନିଜେ ସ୍ୱୀକାର କରିଛନ୍ ସୁବ୍ରତ ବାବୁ। ଆର୍ କେତେ ଲୁକର ଘର ଲୁଟିଛ, ସେଥିର୍ ବି ହିସାବ ଦେବ। ଆର୍ ବିଶିପାଲି ଗାଁର ବି ଯେନ୍ ମାନେ ସରକାରୀ ଜାଗା ବିକିଛନ୍, ସେମାନଙ୍କରଟା ବି ଅସୁଲ କରାଯାଉ। ଯେନ୍ ମାନେ ବିଶିପାଲିରେ ଆଜ୍ 10 ବରଷ ତକ୍ ଗୋରୁ ବେପାର ହଉଥିଲା, କେତେ ପଇସା ବିଶିପାଲି କମିଟି ଉଖରେଇଛେ, ଯେନ୍ଟା କି ଆପଣମାନେ ଟିଭିରେ ଦେଖିଛନ୍, ଥାନାରେ ଏତଲା ହେଇଛେ, ଆରେଷ୍ଟ ବି ହେଇଛନ୍। 50ଟା ଗରିବର ନାଁରେ ଗୁଟେ ଫୁଟବଲ ଫିଲ୍ଡ କିସମଟା, ସେଟା ଗାଁର ଫୁଟବଲ ଫିଲ୍ଡ ବୋଲିକରି ଆଜକା 20 ବରଷ ହେଲାନ, ଯେନ୍ଥିର୍ କି ଗୁଟେ ସରକାରୀ କାଗଜ ପତର ଲିଖା ପଢ଼ା ବି କଲେକ୍ଟରକେ ଆମେ କରି ସାରିଥିଲୁ, ସୁଶାନ୍ତ ବାବୁର ମନ୍ତ୍ରୀ ଥିଲା ପିରିୟଡ଼କେ। ସେଥିର୍ ବି ଗୁଟେ ବ୍ୟକ୍ତି ଆବିଷ୍କାର କରିକରି ସେ ଆମ ଲକ୍ଷ ଲକ୍ଷ ଟଙ୍କାର ଠିକା ଦେଇକରି ଯେନ୍ ମାନେ ବିକ୍ରି କରୁଛନ୍, ସେଟା ବି ଗାଁକେ ଆସୁ ଆର୍ ଗାଁର ଉନ୍ନତି ସାଧି ଦଉ। ସମସ୍ତେ ତ ଅନ୍ୟାୟ ନାଇନ ଆଜ୍ଞା, ନ୍ୟାୟର ସାଙ୍ଗେ ବି କିଛି ଲୋକ୍ ଅଛନ୍। ଓଡ଼ିଶାର ମତେ ଯେତ୍କି ଲୋକ୍ ଦେଖୁଛନ୍ ଆଜ୍ଞା, ମୋର୍ ନବଯୁବକ ଭାଇ ବହେନ୍ ମାନେ, ମୋର୍ ମା ମାଉସୀ ମାନେ, ମୋର୍ ବଡ଼ ବଡ଼ଖା ମାନ୍ତା ଲୋକ୍ ମାନେ, ଆପଣମାନଙ୍କର ସହଯୋଗ ଭିକ୍ଷା କାମନା କରଛେଁ। ଆର୍ ବିଶେଷ କରି ରାଜସ୍ୱ ମନ୍ତ୍ରୀ ଯେନ୍ ଅଛନ୍ ସୁରେଶ ପୂଜାରୀ ଦାଦା, ଇ ଜିନିଷକେ ଭିଡିଓ ବାର୍ତ୍ତା ଜରିଆରେ ଆପଣ ବି ଟିକେ ଦେଖୁନ୍ ଆର୍ କଲେକ୍ଟରକେ ଅର୍ଡରଟେ କରୁନ୍, ଯେନ୍ଟା ନ୍ୟାୟ ସେ ନ୍ୟାୟ ମତେ ପ୍ରଦାନ କରାଯାଉ। କାଲ୍ 18 ତାରିଖ ବରଗଡ଼ ଜିଲ୍ଲାକେ ମୁଖ୍ୟମନ୍ତ୍ରୀ ଯେନ୍ ଆଉଛନ୍, ମୁଇଁ ନିଶ୍ଚିତ ହିସାବେ ଗୁଟେ ଇମେଲ କରମି। ଇ ସବୁ ବିଷୟକେ ଆର୍ ବ୍ୟକ୍ତିଗତ ନାଁ ଦେଇକରି ଯେନ୍ ମାନେ ମିଟିଂରେ ଥିଲେ, ଆର୍ ଗୁଟେ ତଥ୍ୟ ଆପଣମାନଙ୍କର ସାମ୍ନାରେ ଥୁଇ ନଉଛେଁ। ମା ତାରିଣୀଙ୍କର ପୀଠରେ ବସିକରି, ଗୁଟେ ଶକ୍ତି ପୀଠରେ ବସିକରି, ଅସଦ୍ର ସାହାରା ନେଇକରି, ଜଣକର ବିରୋଧରେ ଗୁଛା ହେଇକରି 15 ଲୋକ୍, ଇ ପ୍ରକାରର ଅତ୍ୟାଚାରଟା ମା କେଭେ ନାଇଁ ସହନ୍। ସତ୍ୟତା ଆପଣମାନଙ୍କର ସାମ୍ନାରେ ମୁଇଁ ଦେଖେଇଛେଁ, ଭିଡିଓରେ ଦେଖେଇଛେଁ। ନିଶ୍ଚିତ ହିସାବେ ନାଁ ଦେଇକରି ପୁରା ଏତଲା ଦେମି ଉପରୁ। ଆର୍ ଯେନ୍ଟା ରାଜରାସ୍ତା ଉପରେ ଘର ନିର୍ମାଣ ହେଇଛେ, ବ୍ୟକ୍ତିଗତ ସ୍ତରକେ ଯଦି ଉତିରମା ବେଲେ ବି ମହେଶ ପଣ୍ଡା ଡରହା ଆର୍ ହରା ଭିତରୁ ଜଣେ ନୁହେଁ ସେ। କାଁ କରି ମୁଇଁ ସତ୍ ସାଙ୍ଗେ ହିଁ ଅଛେଁ, ଆର୍ ସତ୍ ଯେନୁ ଥିସି ସେନୁ ଭଗବାନ ଥିସି। ମଦ ଚାର୍ ନାର ପିଇ ନେଇକରି, ଗୁଗେଇ ବଜେଇ କରି, ଡରେଇ ଢୁପେଇ କରି, ଧାକ୍ ଦପାନ ଦେଖେଇ କରି, ଡରେଇ ନେମୁ ବଲବାରଟା, ଇଟା ଗୁଟେ ଅନ୍ୟାୟ। ଇ 4 ବରଷ ତକ୍ 10 ମାଇଲରେ ଯେନ୍ ପ୍ରକାରର ଅରାଜକତା ଚଲୁଥିଲା, ଯେନ୍ ଭଡ଼ା ପଇସା ଉଖରଉଥିଲେ, ଆମର୍ ଗାଁର ଅର୍ ଗରିବ ଦୁଖୀର ପାଞ୍ଚ ଲୋକର ଜମି ଲୁଟିଥିଲେ ସୁବ୍ରତ ବାବୁ, ହେ ସମିଆକେ ଗାଁ କେନ୍ ଜାଗାରେ ଶୁଇଥିଲା? ଯେନ୍ ମାନେ ଯାଇଥିଲେ ତାହାକୁ କହୁଛେଁ, ବାକି ଲୋକ୍ ଗାଁ ମୋର୍ ମା ଆଜ୍ଞା। ସମସ୍ତେ ତ ସମାନ ନାନ, କିନ୍ତୁ ଇଟା ମତେ ଦୁଃଖ ଲାଗୁଛେ, ଯେନ୍ ବ୍ୟକ୍ତିମାନଙ୍କର ଘରେ ଦ୍ୱାରେ ମୁଇଁ ବିପଦ ଆପଦ ସୁବିଧା ସମ୍ପଦରେ ପୁଅର ଭାଇର କର୍ତ୍ତବ୍ୟ କରିଛେଁ, ସେମାନେ କାଲକା ବିରୋଧାଚରଣ କରୁଥିଲେ। ବ୍ୟକ୍ତିଗତ ସ୍ତରକେ ଯଦି ଉତିରମି ମୁଇଁ, ଓଡ଼ିଶା ଜାକିର ଲୋକ୍ ଦେଖୁଛନ୍, ସେ ଭିତରୁ ଜଣେ ଦୁଇ ଜଣ ବେପାର ବି କରୁଛନ୍, ଖୁଲ୍ଲମ ଖୁଲ୍ଲା ଏକ୍ସପୋଜ କରିନେମି, ଯେତେବେଲକେ କି ଘରେ ବସବାର ସିବାର ବାକି ଦିଗ ନାଇଁ ରହେ। ଆଜ୍ ଗୁଟେ ଏପିସୋଡ ଗଲା, ପୁରା ତଥ୍ୟ ଦେଖେଇଛେଁ। କାଲ୍ ଆପଣମାନଙ୍କର ମିଟିଂ ଯେତେବେଲକେ ହଉଥିଲା, ଟୋଟାଲ ସୁଟିଂ ମୋର୍ ପାଖେ ଅଛେ, କିଏ କାଁ କାଟା ବୋଲଛନ୍ ଟା ଯଥେଷ୍ଟ ପ୍ରମାଣ ରଖିଛେଁ। ଆର୍ ହେ ଭିଡିଓ କ୍ଲିପ ଯେତେବେଲକେ ଦେଖା ହେବା, ଇଜ୍ଜତ ମହତ ଠାଡ଼େ ଠାଡ଼େ ଯିବା। ଇହାଦେ ବି ସମୟ ଅଛେ, ମୁଇଁ ଯେନ୍ ମାନେ ଦୁକାନ ଦେଇଛନ୍ ସେ ତାକୁ ଆଗରୁ ନୋଟିସ ଲଗେଇଛେଁ, ବ୍ୟକ୍ତିଗତ ନୋଟିସ, 7 ଦିନ ଭିତରେ ଘର ଛାଡୁନ୍ ବୋଲି। ଆର୍ ମୁଇଁ ସେତୁ ଇହାଦେ ବି ଅଟଲ ହେଁ, ଆର୍ ମୋର୍ ଗାଁକେ ମୁଇଁ ମା ବୋଲସି। ଯେନ୍ ଭାଇମାନେ ବି ଅନ୍ୟର କଥାରେ ପ୍ରରୋଚିତ ହେଇକରି ମହେଶ ପଣ୍ଡାଟା ନୁହେଁ ସେ ବୋଲିକରି କହିଛନ୍, ଆପଣମାନେ କାଗଜ ପତର ସବୁ ଦେଖବେ ନ ଆଜ୍ଞା, ଆର୍ ନ୍ୟାୟ ପ୍ରଦାନ କରବେ। କାଁ କରି ସକାଲ ପାଇଲେ ମୁହୁଁ ଦେଖଉଛୁଁ, ଏଡ଼କିଟେ ଗାଁ ଏ, ଭାଇ ଦେଇ ସମ୍ପର୍କକେ ନେଇକରି ଚଲୁଛୁଁ। ଲୋକ୍ କହେସନ୍ ଗାଁଟା ମା ଏ, ଆର୍ ମା କେଭେ ତାର୍ ପୁଅ ଉପରେ ଅତ୍ୟାଚାର କି ଅନ୍ୟାୟ ନାଇଁ କରେ, ଇ ବିଚାର ଉପରେ ଚଲବେ। ଆର୍ ମୁଖ୍ୟମନ୍ତ୍ରୀ ଆଜ୍ଞା ଯେନ୍ ବରଗଡ଼ ଆଉଛନ୍, ଆପଣଙ୍କର ନିକେ ରାତି ଇମେଲ ପହଞ୍ଚି ଯିବା, ଆପଣ ଆସଲେ ବରଗଡ଼ କଲେକ୍ଟରକେ ଡିସ୍କସ୍ କରୁନ୍, ଆର୍ ମୁଇଁ କଲେକ୍ଟରକେ ଆର୍ ସହଲା ତହସିଲଦାରକେ ଆର୍ ବରଗଡ଼ ଏସପି ନିକେ ବ୍ୟକ୍ତିଗତ ଯାଇକରି ଦେଖା କରମି, ଇମେଲ ଜରିଆରେ ବି ଜଣାମି। ଆର୍ ଯେନ୍ ନ୍ୟାୟ ବିଚାର ହେବା, ପ୍ରକୃତରେ ସରକାରୀ ଗ୍ରାମ୍ୟ ଜଙ୍ଗଲ ଜମି ଉପରେ ଘର କରବାରଟା ମୋର୍ ଯଦି ଅନ୍ୟାୟ ସରକାରୀ ସ୍ତରରେ, ତାହେଲେ ଆପଣମାନେ ଯେନ୍ ସଜା ଦେବେ, ମୁଇଁ ସେ ସଜା ପାଇବାର୍କେ ରେଡି ଅଛେଁ। କିନ୍ତୁ ସମସ୍ତଙ୍କର ଲାଗି ସେ ନିୟମଟା ଲାଗୁ କରା ହଉ। ଯେନ୍ ମାନେ ବି ସରକାରୀ ଜାଗା ଉପରେ ଘର ବନେଇଛନ୍ ଆଜକେ 20-30 ବରଷ ହେଲାନ, ତାକର ଘରକେ ବି ଢୁସା ଯାଉ। ଆର୍ ନ୍ୟାୟ ନୀତି ଉପରେ ଦୁନିଆ ଚଲସି। ଆର୍ ମତେ ନ୍ୟାୟ ବିଚାର କରୁଛେଁ ମୁଇଁ ଓଡ଼ିଶା ଜାକିର ଆବାଳ ବୃଦ୍ଧ ବନିତା, 4.5 କୋଟି ମୋର୍ ଜନସାଧାରଣ ତଥା ନୂଆ ସରକାର ଯେନ୍ ବିଜେପି ସରକାର ବସିଛେ, ମୋହନ ଚରଣ ମାଝୀ ଆଜ୍ଞାଙ୍କର ସରକାର, ରାଜସ୍ୱ ମନ୍ତ୍ରୀ ସୁରେଶ ଦାଦା, ଇମାନେ ସମସ୍ତେ ମିଶିକରି, ଭଟଲି ନିର୍ବାଚନ ମଣ୍ଡଳୀର ଏମଏଲଏ ଯେନ୍ ଦାଦା ଅଛନ୍, ଇମାନେ ସମସ୍ତେ ମିଶିକରି ଯେନ୍ ପ୍ରକାର ଦାଦାଗିରିଟେ ମୋର୍ ଉପରେ ଚଲୁଛେ, ଆଜ୍ 4 ବରଷ ହେଇଗଲା, କେନ୍ ପ୍ରକାରେ ଚଲୁଛେ, ତାର୍ ଛୁଆ ଯୁଡ଼େ ଅଛନ୍, ଇ ପ୍ରକାରର ଚିନ୍ତାଧାରାଟେ ବି ମଣିଷ ହେଇକରି ଯେ ମଣିଷର ହୃଦୟକେ ଚିହ୍ନି ନାଇଁ ପାରଲା, ପଶୁର କର୍ତ୍ତବ୍ୟ କରିଛନ୍ ଯେନ୍ ମାନେ, ସେ ତାକର ଉପରେ କଠୋର କାର୍ଯ୍ୟାନୁଷ୍ଠାନଟେ ପବ୍ଲିକ ଗ୍ରହଣ କରବେ ବୋଲିକରି ଆପଣମାନକୁ ମୁଇଁ ବିନମ୍ର ଅନୁରୋଧ କରଛେଁ। ଆଜ୍ଞା, ଇଟା ଯଦି କଟକ କି ସମ୍ବଲପୁର ହେଇଥିତା, ଦିଲ୍ଲୀ କି ମୁମ୍ବାଇ ହେଇଥିତା, ସତ୍ୟତା ଦେଖଲା ପରେ ସବୁ ଘରୁ ଗୁଟେ ଗୁଟେ ଆସିକରି 10 ମାଇଲ ଚଖେ ଗୁଟେ ଘେରାଉ ହେଇ ସାରତାନ। କିନ୍ତୁ ଆମେ ଇଥିର୍ ଲାଗି ନିର୍ଯାତିତ ହଉଁ, ଇଥିର୍ ଲାଗି ଅବହେଳିତ ହଉଁ ଯେ ଗୁଟେ ବ୍ୟକ୍ତିର ଆଜକା ଅସୁବିଧା ପଡ଼ିଛେ, ସଭେ ତାର୍ ମଜାକ ଉଠଉଛୁଁ, ମଜାକ ଦେଖୁଛୁଁ। ଯେନ୍ 10 ମାଇଲ ଛକର ଘର ଲାଗି ବୋଲି ଆଜ୍ ବିଜୁ ଜନତା ଦଲ ତଲି ତଲାନ ଧେଇଗଲା, ସୁଶାନ୍ତ ବାଗିର ଗୁଟେ ମେରଖୁଟା ଟଲିଗଲା। ଇ କାଁ ଭାଁ ଗୁଟେ ଯୁଡ଼େ ଲୋକ୍ କିଛି କିଛି ନାଇଁ କରିପାର, କାଁ କରି ବେଲେ ଚ୍ୟାଲେଞ୍ଜ ସବୁବେଲେ ମୁଇଁ ଆକ୍ସେପ୍ଟ କରସି। ଆର୍ ମୋର୍ ବିନମ୍ରତା ଭାବକେ ମୋର୍ ଦୁର୍ବଳତା ଦେଖା ନାଇଁ ଯାଉ। ମୁଇଁ କାହାରିର୍ ସାଙ୍ଗେ ତୋଡ଼ କରି କରି ଚଲବାର୍ ନାଇଁ ନ। ମୁଇଁ ନ୍ୟାୟ ଭିକ୍ଷା ମାଗୁଛେଁ। ମୁଇଁ ପ୍ରତ୍ୟେକ ପରିବାରର ଲୋକ୍ ମତେ ଭାଇଟେ କି ପୁଅଟେ ବୋଲିକରି ବିଚାରଟେ କରବେ ଆଜ୍ଞା। ଆର୍ ଇ ଅନୁରୋଧଟେ ମୁଇଁ ସବୁବେଲେ କରୁଛେଁ। ଆର୍ ନ୍ୟାୟ ଭିକ୍ଷା ଆପଣମାନେ ମତେ ଦେବେ, ସତ୍ୟତା ଆପଣମାନଙ୍କର ସାମ୍ନାରେ ଅଛେ। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ ଜଗନ୍ନାଥ।